ଆଜିର ଭିଡିଓ ନେ ଦେଖମା ଯେ କାମ ସାଲକେ ଗଲା ପରେ ଆମର୍ କାମ କାଁ କାଜେ ଅଧୁରା ରହିଗଲା। ସେ ଥର ବି ଏନ୍ତା କଲା, ଇ ଥର ବି ଏନ୍ତା କଲା, ପୁରା ମେହନତ ଯେତ୍କି ବରବାଦ କରୁଛେ ହେଲା। ଆଉ ତାର୍ ସାଙ୍ଗେ ସାଙ୍ଗେ ଦେଖମା ଯେ କାମ ସାଲ ଉପରେ କାଁ କାଣା ସବୁ ଖାଇନୁ, ଆର୍ ସେନୁ ଆସ୍ଲା ପରେ ଘରେ କାଣା ହେଲା ଆର୍ ମୋର୍ ମା ବାପା ସବୁ ବାହାର୍ ନେ କାଣା କରୁଥିଲେ, ହେ ଜିନିଷ୍ ପୁରା ଲାଷ୍ଟ ତକ୍ ଦେଖମା ବୋଲେ ଜାନି ପାରମା। ଚାଲୋ, ଭିଡିଓକେ ଷ୍ଟାର୍ଟ କର୍ମା ହେଲା। ତ ଜୁହାର, ନମସ୍କାର, ଜୟ ମା ସମଲେଇ, ମୋର୍ ନାଁ ଅନିଲ। ତ ଜୟ ମା ସମଲେଇ ନାଁରେ ଗୁଟେ ଥର ସବସ୍କ୍ରାଇବ୍ କର ଚ୍ୟାନେଲ୍କେ, ଆଉ ନୂଆ ଥିଲେ ତାପରେ ଭିଡିଓକେ ଲାଷ୍ଟ ତକ୍ ଦେଖମା। ତ ଆସ, ଆଜିର ବ୍ଲଗ୍କେ ଷ୍ଟାର୍ଟ କର୍ମା। ତ କାମ ସାଲକେ ପହଞ୍ଚିଲା ପରେ ଆମର୍ ଯେତ୍କି ଲୋକ୍ ଥିଲେ, ଲେବର୍ ମାନେ, ସବୁ ରେତି ଦୌରାବାନେ ଲାଗିଗଲେ। କିଛି ଟାଇମ୍ର ରେତି ଦୌରାବା ହେଲା ପରେ ଧୀରେ ଧୀରେ ଆମେ ଯେତ୍କି କାମ କରବାର୍ ସବୁ ଦେଖି ସାରନୁ, କାଣା କାଣା କରମୁ, କାଣା ନାଇଁ ବୋଲି କରି। ତବ୍ ତକ୍ କେ ଇ ଲୋକ୍ ରେତି ଦୌରେଇ କରି ମାଲ୍ ରେଡ଼ି କଲେ। ତ ଆଜି ଇନ କାମ ହେବା। କାଲି ରଥଯାତ୍ରା ଦେଖା ସରିଛେ, ନାଇଁ ଦେଖବା ବୋଲେ ସେନ ଭିଡିଓ ଦେଖ ହେଲା କାଲିରଟା। ତ ଆଜି ଇନ କାମ ହେବା ଦେଖ, ଇଟା ମାନେ ସବୁ କାଲି ଯେନ୍ ଅଧୁରା ଥିଲା ଏଟା ବନା ହେବା ଏଟା ସବୁ। ଆଉ ଇନଟା ମାନେ ଯେତ୍କି ଦିବାଲ୍ ଟିବାଲ୍ ଟିକେ ଅଛି ଥିଲାଟା ଏଟା ସବ୍ ସରେଇ ଦେମୁ ହେଲା। ଦେଖ, ଏଇ ପାଏନ୍ ପାଇଜେ। ତ କିଛି ଟାଇମ୍ର କାମ କରବାର୍ କଲା ପରେ ଆମେ ଖାଏବାର୍ ଲାଗି ଛୁଟି କନୁ। ତ ଚାଲ, ଖାନା ଖାଇସୁଁ। ହେଲେ ଖାନା ନେ କାଁ କାଣା ଅଛେ ଯେ, ଆସ ଦେଖମା। ହେଲେ ଆମେ ଖାନା ଖାଇ ସାରଲା ପରେ ଯେତେବେଲେ କାମ ଲାଗନୁ, କିଛି ଟାଇମ୍ ଗଲା ପରେ ଏନ୍ତା ହିସାବେ ବର୍ଷା ହେଲା ଯେ ପୁରା କାମକେ ବରବାଦ କରିକିନା ରଖିଦେଲା। ସେ ଥର ବି ଏନ୍ତା କଲା, ଇ ଥର ବି ଏନ୍ତା କଲା, ପୁରା ମେହନତ ଯେତ୍କି ବରବାଦ କରୁଛେ ହେଲା। 2 ଦିନ କଣ୍ଟିନ୍ୟୁ ହେଲାନି। କେନ୍ତା ଜାଗା ନେ ଅଛୁ ଦେଖ ହେଲା। ତିରପାଲ ଢାକି କର କାମ ହଉଛେ ଇଆଡ଼କି। ଇଟା ବର୍ଷା ଧରିଦେଲା ଗୋ ବୁଆ। ଇଏ ଆମର କଳାକାର। ସରଲା ଆଜିର ଭୁଇର। କାଲକା ହେଲେ ଇଆଡ଼କଟା ଢୁବେଇ ହେବାଟା। ସିଲିଂ ଫିଲିଂ ନୁ ନି କରେ ଏଟା ସବୁ। କାମ ସାରଲୁ, ଘର୍ ଆସ୍ନୁ, ଘର୍ ଆଇଲା ପରେ ଦେଖ ଘରେ କାଣା ଚାଲିଛେ କାମ, ଦେଖଉଛେଁ, ବୟା ହେଇଯିବ ଦେଖିକରି। ଇଆଡ଼େ ଦେଖ। ଚାଷ ବାସ ଚାଲିଛେ। ଏଇଟା କାଁଟା ବନଉଛୁ ଗୋ? ଏନା ଭେଣି ରୂପା ହେବା। ଏନା ଖଡ଼ା ରୂପା ହେବା। କେନେ ଖଡ଼ା ରୂପା ହେବା? ଇଟା? ହଁ। ଇଟା ସବୁ ଖଡ଼ାରେ, ଇଟା ସାରୁ ରୂପା ହେଇଛେ, ସାରୁ ଦେଖ। ପତର୍ ଢାକା ହେଇଛେ, ଜଲଦି ଗଜା ହେବା ବୋଲି କରି। ଇଟା କାଁଟା, ଇଟା କାଁଟା ଗୋ ମା? ମକା। ଏନେ ମକା ରୂପା ହେଇଛେ, ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ ଲାଇନ୍। ଛଅ ଲାଇନ୍ ମକା ରୂପା ହେଇଛେ। ଆର୍ ବଡ଼ ବଡ଼ ହେଲେ ସବୁ ଖାଇମୁ ଡବେଇ ହେଇକରି। ତମେ ବି ଖାଇବ ବୋଲେ ଆଇବ। ଆର୍ ଦେଖଉଛେଁ ଆମର୍ ଆର୍ ଗୁଟେ ପ୍ରୋଗ୍ରାମ। ଏତ୍କି ନା ହେବା କେଁ? ହଁ, ଦେ ଲାଟ୍ରିନ୍ ଖାଲ୍ ଗୁଟେ। ଦେ ଭେଣି ମଞ୍ଜି ଦେଖ, ଭେଣି ମଞ୍ଜି ଇଟା। ଗୁଟେ ଗୁଟେ ଜଗେଇ ଦେବ, ଗଦା ଗଦା ଫଲବା। ଆମେ ଜଗାବାର୍ ଚାଲିଛେ, କାମ୍ ଚାଲୁ ହେଲା ବେଲେ। ଏ ମାହାରି ଲାଗୁଛେ ଗୋ। ବସମି ନେ ଗାଧମି। ଆର୍ ଝୁମ୍ ଝୁମ୍ ଲାଗୁଛେ ଖୁବ୍। ମୋକେ ଝୁମ୍ ଝୁମ୍ ଲାଗୁଛେ, ସୁ ସୁ ପୁରା ଲାଗୁଛେ। ତୁଇ କାଁ ଯାଉଛୁ? ଆମ ଦୁଷ୍ଟ ବାବୁକେ ଟିକେ ଦେଖ। କାଁ ହେଲା, ଗୋଡ଼ ଭଲ୍ ଲାଗଲା କେଁ? ଦୁଷ୍ଟ। ପୁରା ଦୁଷ୍ଟ, ପୁରା ଦୁଷ୍ଟ, ବଦମାସ, ବହୁତ ବଦମାସ ବାବୁ ଗୁଟେ। ତ ଆଜି ଏନା ଆମେ ଗଦା ବଡ଼ା ହେସୁଁ, ଗଦା ବଡ଼ା ହେଇକରି ଫେର୍ ନାଇଁ କାଁ ଛନେ ଲେଖା ଟିକେ କାଁ କାଣା କାମ୍ ଧନ୍ଦା ଅଛେ ଘରଟା କରିକିନା, ତାପରେ ରାତି ଖାଇ ଖୁଆ କରି ଗୁଡ୍ ନାଇଟ୍, ଶୁଇ ଦେବାଟା, ଜୁଁ ଜାଁ କରିଦେବାଟା। ତ ଚଲ, ଫିଲହାଲ ଭିଡିଓ କେ ଏନେ ରଖମା, କାଲକେ ଫେର୍ ଥରେ ନୂଆ ବ୍ଲଗ୍ ଭିଡିଓ ନେ ଆର୍ ଥରେ ଦେଖା ହେବା। ସେତ୍କି ବେଲ୍ ତକ୍ କେ ସୁନ୍ଦର କରିଥ, ଭଲି କରିଥ, ହେଁ। ଟାଟା।